ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଟେଷ୍ଟ ଅଫ୍ ସାହୁ ଫ୍ୟାମିଲିରେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଆଜି ଗୁଟେ ଝଟପଟ ହେଇଯିବା, ଗେଷ୍ଟ ଆସିଲେ କେନ୍ତିକିରି ଆପଣମାନେ ସାଙ୍ଗେ ସାଙ୍ଗେ ତିଆରି କରିକିରି ଦେଇପାରବେ, ସେ ରେସିପିଟି ଆପଣମାନଙ୍କର ସାଙ୍ଗେ ଆଜି ସେୟାର କରମି। ତ ଆପଣମାନଙ୍କୁ ବତାବାରକେ ଚାହୁଁଛେଁ। ଆଶା କରଛେଁ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା। ଯଦି ଭଲ୍ ଲାଗ୍ବା, ଲାଇକ୍ଟେ, ସେୟାରଟେ କରିଦେବେ, ସବସ୍କ୍ରାଇବ୍ କରବାରକେ ବିଲକୁଲ ବି ନା ଭୁଲବେ। ତଲେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଥିରେ କି ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଚାଲୁନ୍ ଫେର୍ ଦେଖମା ସେଇ ରେସିପିଟା କାଣା ଏ, ଆପଣମାନେ ଦେଖିଲେ ସାରା ଜାନିପାରବେ। ତ ଭିଡ଼ିଓଟା ଏଣ୍ଡ ତକ୍ ହିଁ ଦେଖିବେ, ତ ସେଇଟା ଆପଣମାନେ ମୁଇଁ କେନ୍ତା କରୁଛେଁ, କାଣା ସବୁ ଜାନିପାରବେ। ତ ଚାଲୁନ୍ ଫେର୍ ଦେଖିନେମା ଭିଡ଼ିଓଟା। ଦେଖୁନ୍, ଏଇଟା ଦେଖିକି ଆପଣମାନେ ଜାନିପାରୁଥିବେ ଆଜି ଆମେ ଚିପ୍ସ ବନାମା। ଏଇଟା ଭେଣ୍ଡି ନେଇଛେଁ ମୁଇଁ, ଲମ୍ବା ଲମ୍ବା କଟ୍ କରି କାଟି ଦେଇଛେଁ। ଚାଉଲ ଚୁନା ନେମା 1 ଚାମଚ, ବେସନ 1 ଚାମଚ, ରିଫାଇନ୍ ଅଏଲ୍ ଛାଣବାର୍ ଲାଗି, ହଳଦୀ ପାଉଡର ଅଧା ଚାମଚ, ରେଡ୍ ଚିଲି ପାଉଡର ଅଧା ଚାମଚ ଆଉ ଜିରା ପାଉଡର ଅଧା ଚାମଚ। ନୁନ୍ଟା ସ୍ୱାଦ ଅନୁସାରେ ନେବେ। ଏଇଟା ମୁଇଁ ତେଲ୍ ଗରମ କରିଦେଇଛେଁ ଆଉ ଭେଣ୍ଡିଟା ଏନ୍ତା ଲମ୍ବା ଲମ୍ବା କାଟିକିନା ନେଇଛେଁ ଦେଖୁନ୍। ଏଥିରେ ଆମେ ଏବେ ଏଇ ମସଲାଟା ପକେଇଦେମା। ଏଇଟା ଜିରା ପାଉଡର ଅଧା ଚାମଚ, ରେଡ୍ ଚିଲି ପାଉଡର ଆଉ ହଳଦୀ ପାଉଡର, ଏଇଟାକେ ମିଶେଇଦେମା ଆମେ ଏବେ। ଆମେ ଏଇ ଜାଗାରେ ନେଇଯିମା 1 ଚାମଚ ଚାଉଲ ଚୁନା। ଚାଉଲ ଚୁନା ଦେଲେ ନା ଏଟା ପୁରା କ୍ରିସ୍ପି ହିଁ ବନବା। ଆଉ ବେସନ 1 ଚାମଚ, ନୁନ୍ଟା ସ୍ୱାଦ ଅନୁସାରେ ନେବେ। ଏଇ ସବୁ ମିଶେଇକି ଆମେ ଏଇଟା ଗୋଲେଇ ଦେମା। ତାପରେ ଏଇ ଜାଗାରେ ଆମେ ପାନି ନେମା, ଆଗୁ ମିଶେଇକି ଗୋଲେଇ ନେମା। ଦେଖୁନ୍, ତାପରେ ଏଇ ଜାଗାରେ ମୁଇଁ ପାନି ଟିକେ ଦେଇକି, ଏଇଟା 1ରୁ 2 ଚାମଚ ପାନି ଦେଇକି ଗୋଲେଇ ଦେଲେ ଏଇଟା ଆଉ ଟିକେ ଭଲସେ ପୁରା କୋଟ୍ ହେଇଯିବା ଭେଣ୍ଡିରେ, ତ ପୁରା କ୍ରିସ୍ପି ହିଁ ବନବା। ଦେଖୁନ୍, ଏଥିରେ ବେଶୀ ପାନି ଆଡ୍ ନାଇଁ କରବେ, 2 ଚାମଚ ପାନି ହିଁ ଏ ଜାଗାରେ ନେଇଛେଁ। ଏଇଟା ଏନ୍ତା ହିଁ ରହେଲେ ଯାଇ କ୍ରିସ୍ପି ବନବା, ନାହେଲେ ଏଇଟା କ୍ରିସ୍ପି ନାଇଁ ବନେ, ସଫ୍ଟ ହେଇଯିବା। ତ ସଫ୍ଟ ହେଇଗଲେ ଚିପ୍ସ ନା ଖାବାର୍ ଲାଗି ବି ମୁହଁକେ ଭଲ୍ ନାଇଁ ଲାଗେ, ଟେଷ୍ଟ ନାଇଁ ଲାଗେ। ତ ଆମର୍ ତେଲଟା ଏବେ ଗରମ ହେଇଗଲାନ। ଏବେ ଆମେ ଏଇଟାକେ ଗୁଟେ ଗୁଟେ କରି ତେଲରେ ପକେଇଦେମା। ଦେଖୁନ୍, ଏଇଟା ଟିକେ ଗରମ ଥିବା ଅଏଲ୍ ଆଉ ପକାବେ ତ ତାର୍ ପୁରା କ୍ରିସ୍ପି ହିଁ ବନବା। ବେଶୀ ସିମ୍ ଯଦି କରିଦେବେ ନା, ସେଇଟା ଫେର୍ ଏ ଭେଣ୍ଡିରେ ତେଲ୍ ବି ବେଶୀ ପୁରା ଆବଜର୍ବ କରିନେବା ଆଉ ଭେଣ୍ଡିଟା ସଫ୍ଟ ହିଁ ବନିଯିବା। ତ ଏଇଟା ଦେଲା ପରେ ଟିକେ ମିଡ଼ିୟମ୍ କରିଦେବେ, ତାପରେ ଫେର୍ ହାଇ ଫ୍ଲେମ୍ କରିକିନା ଏଇଟା ବ୍ରାଉନ୍ କଲର୍ ପୁରା କ୍ରିସ୍ପି ହେବାର୍କେ ଦେବେ। ତାପରେ ଏଇଟା ରେଡ଼ି ହେଇଯିବା ଆମର୍ ଭେଣ୍ଡିର ଚିପ୍ସ। ଦେଖୁନ୍, ଆପଣମାନେ ଦେଖିକି ଜାନି ପାରୁଥିବେ ଏଇଟା କେତେ କ୍ରିସ୍ପି ବନିଛେ କେନ୍ତା। ଦେଖୁନ୍, ଦେଖିକିରି ଜନା ପଡ଼ି ଯାଉଛେ ସେଇଟା। ଆପଣମାନେ ଥରେ ଏନ୍ତା ବନଉନ୍, ଏଟା ଝଟପଟ ବନି ଯାସି। ଆପଣମାନଙ୍କର ଘରକେ ଯଦି କିଏ ଗୁଟେ ଗେଷ୍ଟ ଆସଲା, ସାଙ୍ଗେ ସାଙ୍ଗ ଚିପ୍ସ କରିକି ଏସବୁ ଦେଇପାରିବେ। ରହିଲି ଫ୍ରେଣ୍ଡସ୍, ଧନ୍ୟବାଦ।